ଜୁହାର, ଜୟ ମା ସମଲେଇ। ତ ମୋର୍ ବ୍ଲଗ୍ ଆଜି ସକାଲୁ ସକାଲୁ ଷ୍ଟାର୍ଟ ହେଇଛେ, ସେଟା ବି ଝଲାମୁନା ଧରି କରି। ତ ଝଲାମୁନା କାଏଁ ଯେ ମୁଇଁ ଧରିଛେଁ, ତ ଆଗକେ ଚାଲ, ମୁଇଁ ବତାଉଛେଁ। ଆଉ ଦେଖ, ଇଟା ମା ଛୁଆ ତାର୍ ବାପା ଇ ଲଗେ ବିଚାରେ ଖରା ତାପୁଛନ୍। ଡିଗି ଡୁଗା କରି ଆମେ ଏତ୍କି ସଫର କରି କୁରା କରି ହେଲା ସବଜି ନେବାର୍ ଲାଗି। ତ ଅଲରେଡ଼ି ଦେଖି ପାରୁଥିବ କେତେ ସୁନ୍ଦର ସୁନ୍ଦର ସବଜି ତୁନ୍ ସବୁ। ତ ଆମେ ନଦୀ ନାଲକେ ଡେଗି କରି ତ ସବଜି ନେବାର୍ ଲାଗି ଯାଇଥିଲୁ, ଫିର୍ ସେ ସେହି ନଦୀ ନାଲକେ ଡେଗି କରି ଆମେ ଘର୍ ଆସୁଛୁଁ। ଲେକିନ୍ ଆମର୍ ଇ ପାଖେ ମେନ୍ ଗେଟ୍ ଗୁଟେ ଅଛେ। ଦେଖ, ଇ ମେନ୍ ଗେଟ୍‌କେ କେନ୍ତା କରମି ମୁଇଁ? ଚଲ, ଚଲ, ମେନ୍ ଗେଟ୍ अपने आप खुली ଗଲା ହେ। ତ ହେ ଦୋସ୍ତ, ମୁଇଁ ଅଲରେଡ଼ି ଗାଧେଇ କରି ଆସି ସାରଲିନ, ଆଉ ଇହାଦେ ନାଉ ଆମର ଟାଇମ୍ ହେଲା ମେକଓଭର। ତ ମେକଅପ୍ କର୍ମା ଆଜି। ଆମର ପାଉଡର ଫାଉଡର ଟିକେ ଲଗେଇ ସାରଲି, ଦେଖାଯାଉଥିବା ହେଥିର୍ ଲାଗି ଏତେ ଟିକେ ଭଲ୍ ଲାଗୁଛେ। ନାଇଁ ହେଲେ ତ ମେକଅପ୍‌ର କିଛି ସାମାନ ନି ନା, ଲିପଷ୍ଟିକ୍, କାଜଲ, ମାସ୍କାରା, ବାସ୍, ଆଉ ପାଉଡର। ଇନର୍ ଆଲାବା ମୋର୍ ପାଖେ ଆଉ କିଛି ନି ନା, ଯେନ୍ କି ମୁଇଁ ମେକଅପ୍ କରମି। मैं गरीब हूँ। ଇଟା ନା ମୁଇଁ କେବେ ନା କେବେ ଗୁଟେ ଡବାଟେ କାଏଁ କଲରିଂ ବାଲା କିଣିଥିଲି। ତ ଭାବୁଛେଁ ମୁଇଁ ଇନରୁ ଟିକେ କିଛି କିଛି କରମି। ସେମ୍ ପ୍ରୋସେସ୍ ଇନେ ବି। ଲିପଷ୍ଟିକ୍ ଟିକେ ଲଗେଇ ପକାସି। ଇଟା ହେଲା ମୋର୍ ଫାଇନାଲ। କିଛି ଏନ୍ତା ଦେଖାଯାଉଛି, ଦେଖ। ତ ମୋର୍ ମେକଅପ୍ କେନ୍ତା ଲାଗଲା ଯେ କହବେ ଟିକେ। ମେକଅପ୍ ଏନ୍ତା ତ ଲାଗବା ଏଖାନି, କେନ୍ତା ଦେଖାଯାଉଛି ଯେ ବି କମେଣ୍ଟ କରବେ। ତ ଆଜିର ଭିଡିଓ ଇନେ ଏଖା ଶେଷ କରମି। ଜୁହାର, ଜୟ ମା ସମଲେଇ। ଆଶା କରୁଛେ ସମସ୍ତେ ଭଲରେ ଥିବେ, ମସ୍ତ ଥିବେ, ସୁସ୍ଥ ଥିବେ। ଟାଟା, ବାଏ ବାଏ।